ଜୟ ଜଗନ୍ନାଥ ସାଙ୍ଗମାନେ। ତ ସକାଲେ ହେଲା ମୋର୍ ଇଡଲି ଖାଇବାର୍ନୁ, ତାପରେ ମୁଇଁ ବାହାରି ଗଲି, ପହଞ୍ଚି ଗଲି ମୋର୍ ଅଫିସ୍। ଆଉ ଦେଖୁନ୍, ବର୍ଷା ପାଗେ, ବର୍ଷା ପାଗନେ ତ ମତେ ଟିକେ ସ୍ପେସିଆଲି ଭଲ୍ ଲାଗ୍ସି, କାଏଁଯେ କି ଗଛ୍ ମାନକେ ଟିକେ ସଫିସିଏଣ୍ଟ ପାନି ମିଲିଯିସି। ଆମେ ମାନେ ତ କେବେ ବି କେନ୍ସି ବି ଗଛ୍ ନେ ଗୋଟେ ବୁତଲ୍ ବି ପାନି ଦେଇ ନି ପାରୁଁ, ତ ସେମନକେ ବି ତ ପାନି ଦରକାର୍। ଆମେ ତ ଗୋଟେ ଦିନ୍ ପାନି ନି ହେଲେ ବଞ୍ଚି ନି ପାରୁଁ। ତ ସେଟା ମତେ ଟିକେ ଥରେ ଥରେ ଭାବଲେ ବହୁତ୍ ଖରାପ୍ ଲାଗ୍ସି କି ଗଛ୍ ମାନକେ ଟିକେ ତ ଗୁଟେ ହିଁ ସିଜନ୍ ଅଛେ ଯେନ୍ ମାସେ କି ପାନି ସଫିସିଏଣ୍ଟ ମିଲସି। ତ ତାର୍ ପଛେ ମୁଇଁ ମୋର୍ ଅଫିସ୍ର ଟିକେ କାମ୍ ଟେଷ୍ଟିଂ କରିଦେଲି। ମୋର୍ କାମ୍ ହେଲା ଟେଷ୍ଟିଂ କରବାର୍, ତ ପାନି ସବୁ ଟେଷ୍ଟ କରିଦେଲି। ଆଉ ଟେଷ୍ଟିଂ କରିକିରା ସାରଲା ପରେ ମୋର୍ ଡକ୍ୟୁମେଣ୍ଟ କାମ୍ ମାନେ ବି ଥିସି, ତ ତାହାକେ ସବୁ କମ୍ପ୍ଲିଟ୍ କଲି। ତାପରେ ହେଇଗଲା ମୋର୍ ଲଞ୍ଚ ଆୱାର୍, ଯେତ୍କି ବେଲେ କି ମୁଇଁ ଲଞ୍ଚ କଲି। ଆଉ ଲଞ୍ଚ କରି ସାରଲା ପରେ ଫିର୍ ସେ ମୋର୍ ସେଇ ୱାର୍କ କାମ୍ କରବାର୍ ଅଛେ, ତ କାମ୍ କଲି। ମଝିରେ ଟିକେ ଶୋଷ୍ ଲାଗଲା, ପିଇଦେଲି ପାନି। ତାପରେ ହେଇଗଲା ମୋର୍ ଡିନର୍। ଡିନର୍ରେ ମୁଇଁ କିଛି ନି କରି, ରାତି ମୁଢ଼ି ମିକ୍ସଚର୍ ଟମାଟର୍ ସାନିକିରା ଖାଇ।